ହ୍ୟାଲୋ ଏଭ୍ରିୱାନ୍, ପହଲା କଥା ତ ମୁଇଁ thank you ଜଣାମି ଆମର୍ ଶୁଭମକେ, କାଣା ଯେ ବୋଲେ ତାକର୍ ଥ୍ରୁ ଆଡ଼ୁ ଆମକୁ ନା ବହୁତ ସାରା ୟମ୍ମି ୟମ୍ମି ଜିନିଷ୍ ଖାଇକେ ମିଲିଛେ। Thank you so much, Shubham. Shubham, ଇଟା ହଉଛନ୍ ନୁପୁର, ଆଉ ମୋର୍ ପାଖେ ଅଛନ୍ ଲିପୁନ, ଆଉ ଆମେ ଚାରିଟା ଆଇଛୁଁ ଠୁସିକି, ବିନା ପଇସା ପତ୍ର ଧରିକରି। ନାଇଁ ଭାଇ, ହେନ୍ତା କିଛି ନୁହେଁ, ମୋର୍ କଥା ଗୁଟେ ଶୁଣ। ଆମେ କମଉଛୁ କାଇଁଥିର୍ ଲାଗି? ଖାଇବାର୍ ଲାଗି ଅବଭିୟସଲି। ଖାଇବାର୍ ଲାଗି ଯେ ଆମେ ଖାଲି ସାରି ଦଉଛୁ ଯେ। ସାରବାର୍ କଥା ନାଇଁ ବୋଲି। ସମ୍ମାନ ଦେଲେ ସମ୍ମାନ ମିଲସି ବୋଲି ଜାନିଛ। ତ ହେ କଥା ନୁହେଁ, ବାକି ସମକୁ ରିକ୍ୱେଷ୍ଟ କରମି, ଯଦି ଆପଣମାନଙ୍କର ପାଖେ ଟାଇମ୍ ଅଛେ, ଆପଣମାନଙ୍କର ସାଙ୍ଗମାନକେ ନେଇକରି ଯାଉନ୍, ଏନ୍ତା ଗୁଟେ ଭଲ୍ ଜାଗା ଯାଉନ୍, ବସୁନ୍, କିଛି ବଣ୍ଡିଙ୍ଗ ହେବା, ଭଲ୍ ଲାଗ୍ବା। ଆଉ ଯେନ୍ତା କି 2-4 ଦିନ ହେଲା ଭାଇ ମୋର୍, ମାନେ ମୋର୍ ଠିକ୍ ନାଇଁ, ଆଜି ବି ଠିକ୍ ନାଇଁ, କିନ୍ତୁ ମନ୍ ଟିକେ ଠିକ୍ ଲାଗ୍ବା ବୋଲିକିରି ତାଙ୍କର ସାଙ୍ଗେ ପଲେଇ ଆଇସି। ଲେକିନ୍ ଉଲ୍ଟିଆ ଆମେ ଆଉ ଟିକେ ଖାଇକରି ଆଉ ଟିକେ ଟେନସନ୍ ଦଉଛୁ ତାହାକର ମୁଡ଼େ, ମାନେ ଟେନସନ୍କେ ଦୂର କାଁ ଲାଗି କର? ସାଙ୍ଗମାନେ ତ ଯଦି ଟେନସନ୍ ଦୂର କରସନ୍, ଲେକିନ୍ ଆମେ ମାନେ ଟେନସନ୍ ଦଉଛୁ ଖାଇବାର୍ ଲାଗି। ତ ୱେଟିଂ ନେ ରହିଲୁ ଆମେ ଖାଇବାର୍ କେ। ତ ଗାଇସ୍, ଚଲୋ। ତ ଗାଇସ୍, ପଲେଇ ଆସିଲା ମୋରଟା କଫି ସେକ୍, ଏଇଟା ହଉଛେ କୋଲ୍ଡ କଫି। ଲିପୁନ ତ ଷ୍ଟାର୍ଟ କରିଦେଲେନ ଖାଇବାର୍। ଆଉ ଏଇଟା ହଉଛେ ମୋମୋଜ, ମୁଇଁ ବି ଖାଉଛେ ମୋମୋଜ, ଶୁଭମ ବି। ଶୁଭମ ଦୁଃଖ ନି ନା ତ, ତମେ ଥିଲେ ହେଲେ କାଁ କରବ? ଆଉ ଇମାନେ ଖାଉଛନ୍ ପାସ୍ତା। ତ ଆମର ମାନଙ୍କର ଆରମ୍ଭ ହେଇଗଲା ପାର୍ଟି। ମତେ ଟିକେ ଦେଖ। मैं भूखा हूँ, नूपुर का भी खाइए। ନୁପୁରର ବି ଖାଇ ଦଉଛନ୍ ସଭେ। ମୁଇଁ ବି ଖାଇଦେମି ସବକୁ। ଆଜି ଧର ଗୋଟେ ପିଇ ଦିଅ, ମୁଇଁ ପିଇ ଦେବି। ଦିଅ, ପିଇ ଦିଅ। ଖରାପ ନି ପିଆ ବୋଲ ଯାବ, ପିଇ ଦେ। ତ ମୁଇଁ ଟିକେ ଅଧା ଏତେ କରିଦେଇଛେ ନା, ପିଇ କରି ଟିକେ। ଲାଗୁଛି। ତ ଦିଅ, ଦିଅ, ଦିଅ। ନୁପୁର, ଟେଷ୍ଟ କେନ୍ତା ଅଛି? ଠିକ୍। ଆଚ୍ଛା ନାଇଁ। ତ ଶୁଭମ ଖାଉଛନ୍। Thank you, Shubham. Welcome. ଆଉ କିଏ କିଏ ଆଇବ ବୋଲେ ବି ଆସ। ଆଉ କିଏ କିଏ ବି ଆଇବ ବୋଲେ ଆସ ଭାଇ, ବର୍ତ୍ତମାନ ସମୟ ହେଇନି। ନି, ମୁଇଁ ଖାଇବି। ତମର ପାଖେ ବି ଯଦି ଅଧିକା ପଇସା ହେଇତା ଆମକୁ ଡାକବ, ଆମେ ଖାଇବୁ। ଆମକୁ ଯାତା କରି ଡାକବ, ସେ ଡାକବନି। ମୋଟା ଲିପୁନ ସବୁ ଖାଇଦେଲେ। लिपुन भूखा है। फिर से ता पे ହେଇଯିବ ସବୁ। ତ ଗାଇସ୍, ଫାଇନାଲି ଆମର ପିଜ୍ଜା ପଲେଇ ଆସଲା। ତ ଚଲୋ ଆରମ୍ଭ କର, ନିଅ। ଓଏ। ଆରେ ଚଲୋ ଧର, ଖାଅ, ନିଅ। ଓ, ସାରଲି, ସାରଲି, ଖାଉଛେ ଏବେ, ରହ, ଦେଖଉଛେ। ଆରେ ଲିପୁନ, ନିଅ ୟାର। ଲିପୁନ, ମତେ ନି ଦିଅ। ହଁ, ଯାଉଛେ, ଯାଉଛେ, ଖାଇକି ଟିକେ ଦିଅ ୟାର ମତେ। ମୋର୍ ଲାଗି ବି କରିଦିଅନ୍ତା। ବସ୍ ଷ୍ଟାଣ୍ଡ ଆଡ଼େ ଅଛ? ହଁ। ଲିପୁନ ତ କେନ୍ତା ଗୋଟେ ଖାଇ। ଆରେ, ଘିଚ। ରହ, ରହ, ଟିକେ। यार, क्या हो रहा है? छिंदर बंदर हो गया है। गरम है। What is this, guys? ମୋର୍ ସାଙ୍ଗ ଗୁଟେ କେନ୍ତା ଖାଇଛେ ଜାଣିଛ? କେନ୍ତା?